କହୁଛନ୍? ଆଗୋ, ଯେବେ ଆମେ ତିରି ପୁରୁଷ ହଇଲା ରେ ଧନ, ଆର୍ କେତେଟା ସନ୍ତାନ ତୋ ଗର୍ଭରେ ହଇଲେ ଜନମ? ଦିଟା। ଘୋଡ଼ା, ଘୋଡ଼ା କାଟ ସେଟା। ଏଟା ତୁମରଟା। ଅଫର ହେଇଛନ୍ କେଁ? ଠିକ ସୁର କଲ। କୃଷ୍ଣ ଆର୍ ଦୂତୀ ଯଦି ଦୁହି ମାଝି ମନୁଷ ହେ, କୃଷ୍ଣ ଆଡୁ ତ ଛୁଆ ପିଲା ହେଇଥିବେ। ଦିଟା ହେଇଛନ୍। ଦୁଇଟା ବୋଲେ କାଣା କାଣା ହେଇଥିଲେ? ପିଲା ପିଲା ଗୁଟେ ଆର୍ ବାବୁ ଗୁଟେ। ପିଲା ପିଲା ଗୁଟେ ଆର୍ ବାବୁ ବାବୁ ଗୁଟେ? ହଁ। ପିଲା ବୋଲେ? ପିଲା ବୋଲେ ପିଉଛେ। ଢୁକେ ଢୁକେ ପିଉଛେ। ହେ କଥା ନି କହେବା। ଆର୍ ବାବୁ ବେଲେ ବଡ ହେଲାନ। ହେଟା ନି କହେବା। ଆର୍ କେନ୍ଟା ଯେ? ଆଗୋ, ଯେତେବେଲେ ଜନ୍ମ ହେଲେ ଦୁଇଟି ସନ୍ତାନ, ଆଗୋ ତାଙ୍କର ନାମ ବୁଝାଇ କହିବ ରେ ଧନ। ଖାଲି ଏ ପିଲା ଯୁଡ଼େ ବୋଇଲେ ନି ହୁଏ, ନା କହେବାକେ ପଡ଼ବା। ଓଏ, ଲେଖା ହେଇଛେ ଇନି ତାର କନିଆ ବୋଲିକରି। ନାଇଁ, ନାଇଁ, ତାର କନିଆ, ତାର କନିଆ ଖାଲି। ଏମାନେ ବହୁତ ଦିଅର ଭଉଜ ଏ ନା ବୋ। ହେଁ? ଦିଅର ଭଉଜ କାଇଁ? ତେଣୁକରି ହେ କୃଷ୍ଣ ଔରସରୁ ଯଦି ଦୁଇଟା ସନ୍ତାନ ଜନ୍ମ ହେଇଥିଲେ, ହଁ। ସେ ପିଲାମାନଙ୍କର ନାଁ କେଁ କେଁ ନା? ଓଏ ଗୋ, କାଁ ହେଲା, ଛୁଆ ଲୋକ କହୁ କହୁ କହିଦେଲି। କାକା ନା। ହେ କଥା ବି ଧରସ। କାକା ନାଇଁ ବୋଲେ ନାଇଁ ପାରେ, ତୁଇ କାହା ଗୋଟେ ପାଇଥିଲୁ କହେବୁ। ତୋର ମନସନ୍ ନା ବି କହେବୁ। ହଁ, ଇଥି କାଣା, ଇଥି ଆର୍ ସଭାରେ କାଁ ପବା? ନି ସେ କାଁ? କାନ୍ଦବା ହେନ୍ତା। ନାଇଁ, ହେନ୍ତା ଟୁକେଲ ନାଇଁ ସେ। କାଁ କାନ୍ଦବା? କାହା ଆଡ଼ୁ ପାଇଥିଲୁ, ତୋର ଘାତନ ନା ବି କହେବୁ, ଇହାଦେ। ଛାଡ଼ ତ। ମତେ କହେବ ବୁଝେଇ କରି ଦୂତୀ ଚତୁରୀ। ଯେନ୍ ଆଡ଼େ ପାରେ ସେ ଆଡ଼େ ଯିବା। ଏ ବୁଝେ କହିଦେବ ଗୋ, ବୁଝେ କହିଦେବ ଗୋ, ବୁଝେ କହିଦେବ। ଏ ଶୁଣୁଥିବେ ଇ ସଭା ମଣ୍ଡଳୀ ଦୂତୀ ଚତୁରୀ। ମତେ କହେବ ବୁଝେଇ କରି ଦୂତୀ ଚତୁରୀ। ଇଟା କହେବ। ଆଗୋ କୃଷ୍ଣ ବୋଲି ମତେ ନାମ ଗୋ ସୟନିକା ଗର୍ଭ ଋଷି ଦେଲେ ପୁଣ। ଆର୍ ଦୂତୀ ବୋଲି ତମକେ କିଏ ନାଁ ଦେଇଥିଲା କହେବ ସଭା ମଧ୍ୟଣ। ମୋର୍ ମା ବୁଆ ଦେଲେ। ତୋର୍ ମା ବୁଆ ବୋଲେ ନାଇଁ ହୁଏ। ମୋର୍ ମା ବୁଆ ତ ଉର୍ଦୁ ନାଁ ଦେଇଛନ୍ ମତେ। ହଁ। ଏ ମଙ୍ଗଲୁ, ଏ ନଙ୍ଗଲୁ, ଅନେକ ନାଁ ଦେଇଛନ୍। କୃଷ୍ଣ ବୋଲି କରି ମତେ ଯେନ୍ତା ଗାଗର ଋଷି ନାଁ ଦେଇଥିଲେ, ହଁ। ତମକେ ଦୂତୀ ବୋଲି ନାଁ କିଏ ଦେଇଥିଲା? ଇ କଥା କହେବ। ଆଗୋ ଦୂତୀ ବୋଲି କରି କିଏ ନାମ ଦେଲା ଗୋ କହିବ ସଭା ମଧ୍ୟର। ହଁ। ଆଗୋ ଗୋଟି ଗୋଟି କରି ବୁଝାଇ କହିବ। ହଁ। ଗୋପୁରେ ଆଠଟା ଦୂତୀ ଅଛି। ଆଗୋ ତୁମେ କେଉଁ ଦୂତୀ ସତେ ପୁଣ କହ। ଗୋପପୁରର ଗୋପପୁରେ ଆଠ, ଗୋପପୁରେ ଆଠ। ଗୋପୁରେ ଯେନ୍ ଆଠଟା ଦୂତୀ ଅଛନ୍, ହଁ। ସେ ଆଠଟା ଭିତରୁ ତୁମେ କେନ୍ ଦୂତୀ ଆଜି? ଖରାପ କହୁଛ। ଇଟା ଘରଟା। ତେଣୁକରି ଦୂତୀର ମୁହଁ ଦେ। ହେ! ଚାନି ହଜଲା। ନା ଗୋ ଆମୁ, ଆମେ ଉପାସ ରହିକରି ଏନ୍ତା ଦିଶୁଛୁ, ତୁମେ କାଣା ରହିକରି ଏନ୍ତା ଦିଶୁଛ? ଉପାସ ବସଲା ପରେ ବାସି ଭାତ କରୁଥିଲୁ। କିଏ କହିଲା? ସବୁ ଚିଟକି କରି। ଲାଜ ନାଇଁ ଯେ ମୋର୍ ପିଆଜ। ତେଣୁକରି, ହଁ। ହେ ମୋର୍ ଦୂତୀ ସଜନୀ, ବୁଝେଇ ଦେବ ଗୋ ମତେ ପୁରାଣର ବାଣୀ। ଏ ଶୁଣୁଥିବେ ଏଇ ପଣ୍ଡିତ ନର। ଶୁଣୁଥିବେ? ହଁ। ଇ ଯେତେ ଅଛନ୍। ଏ କହ, କହ, କହ ଗୋ, କହ ଗୋ ସଜନୀ, କହିଦେବୁ ସଭା ମଧ୍ୟର। ମାଗୋ, ଇ ପିଲା କେନ୍ଥି ଯାଉଛେ ବୋଲଛେ? ରହ, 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 କାଣା କହିନି? କିଛି ନାଇଁ, କିଛି ନାଇଁ। ହଁ, ଗତେ କାଣା ଅଛେ? ମୁଇଁ କାଣା, ଗତେ କାଣା ବୋଇଲି? ଏ କହ, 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 ସଜନୀ, ଶୁଣୁଥିବେ ପଣ୍ଡିତ ନର। ଏ କହ, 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 ସଜନୀ, ଶୁଣୁଥିବେ ପଣ୍ଡିତ ନର। ବାବୁ, ଯେନ୍ଟା ଛାଡ଼ିଛେ ଫେରେଇ ଦେ। ଏ ମା! ପିଲା ଯେନ୍ଟା କହେଲା କହ ପୁତା। ସମିଆ ହଉଛେ, ଟାଇମ୍ ହଉଛେ, ଉଛୁର ହଉଛେ। ହଏ ଗୋ, କାଁ ହେଲା ଛୁଆ ଲୁକ କହୁ କହୁ କହିଥିଲି, ହେ କଥାକେ ବି ଧରସ? ହଁ? ହେ କଥାକେ ଧରସ? କନ୍ କନ୍ କହିଦେଲା? ହଁ, ଛୁଆ ଲୁକ। ଛୁଆ ବଲସୁ କାଁ ଗୋ ମା? ଏରିଆ ସାରି ଦଉଛେ ଆରୁ। ଛୁଆ ବଲସୁ। ନା ଗୋ ଆମୁ। ହଁ। ଆମେ କାହାର ନି ଲାଗୁ। କହିଦେମା। ଲାଗୁ କାଁ ଗୋ? ଆଗୋ ଦୁତିକା ବୋଇଲେ ନନ୍ଦ ତନୟ, ଆଗୋ ମାତା ପିତା ମୋର ଗିରସ୍ତ ପୁଛିଲ। ଆଗୋ ଶାରଦା ଅଟହି ମୋହର ମାତା, ଆଗୋ ଶାରଦା ଅଟହି ମୋହର ମାତା, ବିଶୋକ ଅଟହି ମୋହର ପିତା ଯେ ଭୈରବ ମୋହର ପତି। ନା ଧରବାର କଥା। କାଁ ହେଲା? ଭୈରବ ମୋହର ପତି। ତୁମେ ତ ନିଜେ କହୁଛ, ତୋର ଘଇତା ନା କହ, ତୋର ଶ୍ୱଶୁର ନା କହ। ମୁକୁନ୍ଦ ନି ବୋଲତେ ତୋକେ। ନାଇଁ, ହଁ, କହିଦେଲେ ଚଲବା ଯେ। ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ଓଏ! ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ଆର୍ ତୁମ ଠାରେ ମୋର ଭକ୍ତି କମନ। ଶ୍ରୀ ଚରଣେ ରହୁ ମତି। ଆଚ୍ଛା, ଦୂତୀ ବୋଲି ନାଁ କିଏ ଦେଇଥିଲେ? ଇବିଲା ଘାଟା ଘାଟୁଛେ ଗୋ। ନେ ଘାଟଲେ ଭଲ୍ ଲାଗ୍ବା ହେଲା କାଁ ଗୋ? ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ନାଇଁ, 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 ତମେ ସେ ସୁବର୍ଣ୍ଣ ସୀତା ହେଇଥିଲ। ନିଜେ। ହଁ, ହଁ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆଗୋ ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦେ ଚଳିଗଲେ ବୈକୁଣ୍ଠ ଧାମ ଯେ ଶାପ ଦେଇ ଚାଲିଗଲେ। ଆଗୋ ମୁଇଁ ସଟଇ ସୁବର୍ଣ୍ଣ ପିତୁଳା, ଆଗୋ ମୁଇଁ ସଟଇ ସୁବର୍ଣ୍ଣ ପିତୁଳା। ଆର୍ ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ଆମର ରଙ୍ଗ ସଙ୍ଗ ହେଲା। ଏ ମା, ଏନ୍ତା ଯୋ। ନାଇଁ, ନାଇଁ, ଯଦି ବି ଆମର ରଙ୍ଗ ସଙ୍ଗ ହେଲା, ହଏ। ଛୁଆ ପିଲା ହେଇଥିବେ, ଦୂତୀ ଛୁଆ ପିଲା କେତେଟା ଯେ କହ? ହେଟା ତ ଦୁଇଟା ହେଇଛ। ଦୁଇଟା ବଏଲେ ନି ହୁଏ, ତାକର ନାଁ କହେବାର କେ ପଡବା। ହଁ। କାଲକେ କହିଲେ ନି ହୁଏ ଗୋ? ନାଇଁ ହୁଏ, ଆଜି କହ। ଆଉ କାଲକେ କହିଲେ ନି ହୁଏ? ୱା ଗୋ, ଶୁନବାର୍ ଲାଗି ଆ କରିଦେଇଛ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୋଲକାର ମହାମେରୁ। ଖୋଲ କାରଜେଇ ବିବର ଖୋଲିଲେ, ଆଗୋ ଖୋଲ କାରଜେଇ ବିବର ଖୋଲିଲେ, ଆର୍ ଖାଣ୍ଡବ ବନରେ ଯାଇ ଭବଗ୍ରାହୀ ଉତ୍ତର ଦେଲି ବୁଝାଇ।